ଆଜି ଦେଖମା, ବହୁତ ବଢ଼ିଆ ବଢ଼ିଆ ଲେଟେଷ୍ଟ ଡିଜାଇନ ମାନେ ଆସିଛେ, ସବୁ ଶାଢ଼ୀ ମାନେ ଦେଖାମି ଆପଣମାନଙ୍କୁ। ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ବହୁତ କମ ପ୍ରାଇସ ରେ ପାଇପାରବେ। ହୋଲସେଲ ପ୍ରାଇସ ରେ ୱାନ୍ ପିସ୍ ବି ଆପଣମାନେ ଅର୍ଡର କରିପାରବେ। ଦେଖୁନ୍, ଡିସପ୍ଲେ ରେ ତାର ରେଟ୍ ଟା ଦିଆ ହେଇଛେ। ଆମର ବୁଣାକାରର ଶାଢ଼ୀ, ଅରିଜିନାଲ ଶାଢ଼ୀ ଅଛେ, ବହୁତ କମ ପ୍ରାଇସ ରେ ପାଇପାରବେ। ଦେଖୁନ୍ ଶାଢ଼ୀ, ଅରିଜିନାଲ କ୍ୱାଲିଟି ବାଲା ଶାଢ଼ୀ ଅଛେ, ଡୁପ୍ଲିକେଟ ଶାଢ଼ୀ ନାଇଁ। ଦେଖୁନ୍ କେନ୍ତା ହେଇଛେ ଶାଢ଼ୀ, ଅରିଜିନାଲ ଶାଢ଼ୀ। ଦେଖୁନ୍ ଏନ୍ତା ଆସବା ଡିଜାଇନଟା, ତାର ଆଁଚଲ ବି ବହୁତ ବଢ଼ିଆ ଆସବା। ଆଉ 120 ରେ 120 ଅଛେ ଅରିଜିନାଲ ଶାଢ଼ୀ। ଦେଖୁନ୍ କେନ୍ତା ଏଇଟା ବି ଆସବା, ଏନ୍ତା ଡିଜାଇନ, ଛଅ ଧଡ଼ି ବାଲା ଅଛେ ଡିଜାଇନ, ବହୁତ ବଢ଼ିଆ ପ୍ରାଇସ ରେ ପାଇପାରବେ। ଛଅ ଧଡ଼ି ବାଲା କେତେ ପ୍ରାଇସ ଅଛେ ଡିସପ୍ଲେ ରେ ଦେଖିପାରବେ ଆପଣମାନେ। 120 ରେ 120 ଅରିଜିନାଲ ଶାଢ଼ୀ, କଲର ଫଲର କିଛି କମ୍ପ୍ଲେନ ନାଇଁ ଆସେ। ଦେଖୁନ୍ ଡିଜାଇନ କେନ୍ତା ଅଛେ, ଅରିଜିନାଲ ଶାଢ଼ୀ, ଡୁପ୍ଲିକେଟ ନାଇଁ ଆସେ। ଛଅ ଧଡ଼ି ବାଲା ଅଛେ ଏଇଟା, ଅରିଜିନାଲ ଶାଢ଼ୀ, 120 ରେ 120 ଅରିଜିନାଲ। ଡିଜାଇନ ମାନେ ବହୁତ ବଢ଼ିଆ ଆସବା। ଏଇଟା ବି ଛଅ ଧଡ଼ି ବାଲା, ଦେଖୁନ୍ ଛଅ ଧଡ଼ି ବାଲା ଡିଜାଇନ। ଦେଖିଦେମା ଡିଜାଇନ ମାନେ। ମେରୁନ୍ କଲର ବାଲା ଅଛେ ଏଇଟା, ଆସବା ଧଡ଼ି, ଆଉ ତାର ବଡି ବି। ଅରିଜିନାଲ ଶାଢ଼ୀ, ଡୁପ୍ଲିକେଟ ନାଇଁ ସେ। ଆପଣମାନେ ଜାଣିପାରବେ ଶାଢ଼ୀ କେନ୍ତା ଅଛେ ଆମର। ଏଇଟା ଆସବା ଦେଖୁନ୍, ଷ୍ଟାର ସପ୍ଟା ବାଲା ଡିଜାଇନ। ଏନ୍ତା ଛଅ ଧଡ଼ି ହେଇଛେ, ଷ୍ଟାର ସପ୍ଟା ହେଇଛେ, ସପ୍ଟା ବାଲା ଡିଜାଇନ, ଷ୍ଟାର ବାଲା ଡିଜାଇନ, ଧଡ଼ିରେ ଷ୍ଟାର ଅଛେ, ମାଛ ଧଡ଼ି ବାଲା, ବହୁତ ବଢ଼ିଆ ଆସବା। ରେଟ୍ ମାନେ ବହୁତ ୟୁନିକ୍ ପ୍ରାଇସ୍ ପାଇପାରବେ, ବହୁତ କମ ପ୍ରାଇସ୍ ପାଇପାରବେ। ଆଉ ଗୋଟେ ଦେଖୁନ୍, ଏଇଟା ଗୋଟେ ଆସବା ଏନ୍ତା ଡିଜାଇନ, ବିନା ବ୍ଲାଉଜ ବାଲା ଅଛେ, ଏଇଟା ବିନା ବ୍ଲାଉଜ ଆସବା। ଡିସପ୍ଲେରେ ତାର ରେଟ୍ ମାନେ ଦିଆଯାଇଛେ, କଲର ମାନେ ନାଇଁ ଯାଏ। 120ରେ 120 ଅରିଜିନାଲ ଶାଢ଼ୀ, କଲର ନାଇଁ ଯାଏ ଶାଢ଼ୀ, ଟିକେ ବି କଲର ନାଇଁ ଛାଡ଼େ। ଦେଖୁନ୍ ଶାଢ଼ୀ, ଆଉ ଗୋଟେ ଦେଖମା, ଏଇଟା ବି ଆସବା ହେନ୍ତା, ଏଇଟା ମିଲନ ବାଲା ଶାଢ଼ୀ ଅଛେ, ହେନ୍ତା ଆସବା। ଦେଖୁନ୍, ଆଁଚଲ ବି ବହୁତ ବଢ଼ିଆ ଆସବା। କ୍ୟାଟଲଗ ମାନେ ଆମେ ଆପଣଙ୍କୁ ପଠେଇଦେମା ହ୍ୱାଟ୍ସଆପରେ। ଆପଣଙ୍କୁ ଯେନ୍ଟା ପସନ୍ଦ ଆଉଛେ ବେଲେ ଅର୍ଡର କରୁନ୍, ଅର୍ଡର କରବାର୍ ଲାଗି ନାଇଁ ଭୁଲୁନ୍। ଇ ଡିଜାଇନ ତ ବହୁତଟେ ଦେଖେଇଛେ, ମୋର୍ ପାଖେ କମ୍ ସେ କମ୍ 20ରୁ 25 ପିସ୍ ଇ ଡିଜାଇନ ଅର୍ଡର ହେଇ ସାରଲାନ। 20ରୁ 25 ପିସ୍ ଇ ଡିଜାଇନ ହେ, ଗୁଟେ ଡିଜାଇନ ପଠେଇ ସାରଲେ ଅନଲାଇନରେ, ସମସ୍ତେ ଅର୍ଡର କରୁଛନ୍। ବହୁତ ବଢ଼ିଆ ଅଛେ ଶାଢ଼ୀ, ଆରୁ ବହୁତ ବଢ଼ିଆ ପ୍ରାଇସରେ ବି ପାଇପାରୁଛନ୍ ଆପଣମାନେ। ଛଅ ଧଡ଼ି ଆଠ ଧଡ଼ି ବାଲା ଦେଖୁନ୍, ଡିସପ୍ଲେରେ ତାର ରେଟ୍ ଦିଆ ହେଇଛେ, କେତେ ରେଟ୍ ଅଛେ ଦେଖୁନ୍। ଡିସପ୍ଲେରେ ରେଟ୍ ଯେନ୍ଟା ଦିଆ ହେଇଛେ, ତାର ଫିକ୍ସ ରେଟ୍ ଆସବା, ଡେଲିଭରି ଚାର୍ଜେସଟା ଫ୍ରି ଆସବା ଅଲ୍ ଓଭର ଇଣ୍ଡିଆ। 8-10 ପିସ୍ ଆଜି ବି ମିଲିଯିବା ଆମକୁ ପାଖେ। ଦେଖୁନ୍, ଏଇଟା ଅଛେ ଡିଜାଇନ, ଏ ତାର ଦୁଇଟା ଡିଜାଇନ ଆସବା, ଏଇଟା ଗୋଟେ ଡିଜାଇନ ଅଛେ, ଏଇଟା ଗୋଟେ ଆସବା, ଏନ୍ତା ଆସବା। ବାକି ରେଟ୍ଟା ସମାନ ଆସବା। ଦେଖୁନ୍, ରେଟ୍ଟା ସମାନ। ଆମର ଚ୍ୟାନେଲରେ ଅପଲୋଡ ହେଇଛେ ଇ ଡିଜାଇନ, ଯାଇକରି ଦେଖି ବି ପାରବେ ଆପଣମାନେ, ଭଲ୍ ରେଟ୍ରେ ଆସବା। ଆଉ ଗୋଟେ ଦେଖୁନ୍, ଏଇଟା ମିଲନ ବାଲା ଶାଢ଼ୀ। ଇ ଶାଢ଼ୀରେ ଦେଖେଇଥିଲି ଆପଣମାନଙ୍କୁ, ଆମର ଚ୍ୟାନେଲରେ ଅପଲୋଡ ହେଇଛେ ଭିଡିଓ, ତଥାପି ଦେଖେଇ ଦଉଛେ ଆପଣମାନଙ୍କୁ, ବହୁତ ବଢ଼ିଆ ଆସବା ଶାଢ଼ୀ। ଆଉ ଗୋଟେ ଡିଜାଇନ ଦେଖୁନ୍, ଏଇଟା ଗୋଟେ ଆସବା ଏନ୍ତା ମିଲନ ବାଲା ଶାଢ଼ୀ, ବହୁତ ବଢ଼ିଆ ଆସବା। ଆଉ ଗୋଟେ ଡିଜାଇନ ଦେଖମା, ଏଇଟା ବି ଶାଢ଼ୀ ମାନେ ଖୁଲି କରି ନାଇଁ ଦେଖବା, କମ୍ ଟାଇମରେ ବେଶୀ ଶାଢ଼ୀ ଦେଖାବାର ଲାଗି କୋସିସ୍ କରୁଛେ ଆମେ ଆପଣମାନଙ୍କୁ, ସେଥିର୍ଲାଗି ଓପନ୍ ନାଇଁ କରେ, ଏନ୍ତା ଦେଖେଇ ଦଉଛେ। ଯେନ୍ଟା କି ପସନ୍ଦ ଆଇବା ତାର କ୍ୟାଟଲଗ ମାନେ ପଠେଇଦେମା ଆମେ ଆପଣମାନଙ୍କୁ, ପଠେଇଦେମା ଡିଜାଇନ ମାନେ। ଏଟା ଦେଖା ହେଇଛେ ଶାଢ଼ୀ ମାନେ, ଦେଖୁନ୍ ଏନ୍ତା ଆସବା, ବହୁତ ବଢ଼ିଆ ବଢ଼ିଆ ଡିଜାଇନ, ଲେଟେଷ୍ଟ ଡିଜାଇନ ସବୁ ଇ ସପ୍ତାହରେ ହିଁ ଆଇଛେ। ଆଉ ଗୋଟେ ଦେଖମା ଡିଜାଇନ, ମିଲନ ବାଲା ଡିଜାଇନ ଅଛେ ଏଟା। ଦେଖୁନ୍, ବହୁତ ବଢ଼ିଆ ପ୍ରାଇସ୍ ଆସବା, ରେଟ୍ ମାନେ ସବ୍ ଡିସପ୍ଲେରେ ଦିଆଯାଇଛେ, ଦେଖବାର୍ ଲାଗି ପାଇପାରବେ। 120 ନମ୍ବର ସୂତା ଅଛେ, ଅରିଜିନାଲ ସୂତା, 120ରେ 120 ଅଛେ, ଅରିଜିନାଲ ମିଲନ କାମ ବି ହେଇଛେ ଧଡ଼ିରେ ବି। ଦେଖିଦେମା ଆଉ ଡିଜାଇନ ମାନେ, ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ। ମିଲନ ବାଲା ସବୁ ଦେଖାମି ଇହାଦେ। ଦେଖୁନ୍, ସବୁ ଏଟା ମିଲନ କାମରେ ଆସବା। ଦେଖୁନ୍, ରେଟ୍ ବି ବହୁତ କମ୍ ପ୍ରାଇସ୍ ଆସବା, ବହୁତ ବଢ଼ିଆ ପ୍ରାଇସ୍ ଆସବା, ହୋଲସେଲ ପ୍ରାଇସ୍, ୟୁନିକ୍ ପ୍ରାଇସରେ ପାଇପାରବେ, ବହୁତ ବଢ଼ିଆ ଦାମରେ ପାଇପାରବେ ଆମର ପାଖେ ଅରିଜିନାଲ ଶାଢ଼ୀ ମାନେ, 120 ନମ୍ବର ସୂତାର ଶାଢ଼ୀ ମାନେ। ଆଉ ଗୋଟେ ଦେଖୁନ୍, ଏଟା ଦୁଇ ସାଇଡ୍ ମିଲନ ଆସବା, 120ରେ 120 ସୂତା ଏଟା ବି ଅଛେ, ବ୍ଲୁ କଲର ଧଡ଼ି ହେଇଛେ, ମାଛ ଡିଜାଇନର ତାର ଧଡ଼ିଟା ବି ହେଇଛେ, ଧଡ଼ିରେ ବ୍ଲୁ କଲର ଧଡ଼ି ଅଛେ ଇନ। ଆଉ ଦେଖମା ଡିଜାଇନ ମାନେ, ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ପାଇପାରବେ ଆମର ପାଖେ। ଆପଣମାନକେ ଯେନ୍ଟା ବି ପସନ୍ଦ ଆଇବା, ସେ ଶାଢ଼ୀର ସ୍କ୍ରିନସଟ୍ ନେଇକରି ପଠାବେ ଆମକେ ଆଉ ହ୍ୱାଟ୍ସଆପରେ ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। ଦେଖୁନ୍, ଏଟା ସେମ୍ ଡିଜାଇନ, କଲରଟା ଅଲଗା ହିଁ ଆଇବା ଏଟା। ପ୍ରାଇସ୍ ବି ସେମ୍ ଆସବା ଶାଢ଼ୀର। ଡିସପ୍ଲେରେ ତାର ପ୍ରାଇସ୍ ମାନେ ମେନସନ୍ କରାହେଇଛେ, ଦେଖବାର୍ ଲାଗି ପାଇପାରବେ। ଫିକ୍ସ ରେଟ୍ ଆସବା। ଆଉ all over India home deliver free ଆସବା, ଡେଲିଭରି ଚାର୍ଜେସ୍ ନାଇଁ ପଡ଼େ, ଫ୍ରିରେ ଡେଲିଭରି କର୍ମା। ଇଆଡ଼େ ଦେଖୁନ୍, ମିଲନ ବାଲା ଅଛେ, ବ୍ଲୁ କଲର କମ୍ବିନେସନରେ ରେଡ୍ କମ୍ବିନେସନଟା ଅଛେ, ବହୁତ ବଢ଼ିଆ ଆସବା ମିଲନ ବାଲା ଶାଢ଼ୀ। ଏଟା ବି ସପ୍ଟା ମିଲନ କାମ ହେଇଛେ, ଏଟା ବି ମିଲନ ବାଲା ଶାଢ଼ୀ। ବହୁତ କମ୍ ଟାଇମରେ ସବୁ ଶାଢ଼ୀ ଦେଖାବାର୍ ଲାଗି କୋସିସ୍ କରୁଛେଁ, ଆଉ ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଦେଖାମି ଆପଣମାନଙ୍କୁ। ପିଙ୍କ କଲରରେ ଆସବା, ଆଉ କଫି କଲରର ତାର କମ୍ବିନେସନଟା ବ୍ଲାଉଜ ବି ଆସବା, ବ୍ଲାକ୍ କଲର ନାଇଁସି, ଏଟା ବି ହେନ୍ତା ଆଇବା, କଫି କଲର ଟାଇପରେ ଆସବା ତାର ବ୍ଲାଉଜ ପିସ୍ଟା। ରେଟ୍ ବହୁତ ବଢ଼ିଆ ପ୍ରାଇସ୍ ଆସବା ଶାଢ଼ୀର। ରେଟ୍ ଦେଖୁନ୍ ଆପଣମାନେ, ଡବଲ ମିଲନ ବାଲା ଶାଢ଼ୀ କେତେ କମ୍ ପ୍ରାଇସରେ ପାଇ ପାରୁଛନ୍ ଆମର ପାଖେ। ଡିଜାଇନ ବି ବହୁତ ବଢ଼ିଆ ଆସବା ଶାଢ଼ୀର। ଆଉ ଗୋଟେ ଦେଖୁନ୍, ଏଟା ଦୁଇ ସାଇଡ୍ ଆସବା ମିଲନ, ପିଙ୍କ କଲରରେ ରେଡ୍ ବର୍ଡର ଆସବା ଏଟା। ବ୍ଲାଉଜ ପିସ୍ ବି ରେଡ୍ କଲରର ଆସବା। 120ରେ 120 ସୁତା ଆସବା ଏଟା ବି। ଆଉ ଗୁଟେ ଦେଖମା ଡିଜାଇନ, ପିଙ୍କ କଲର ବାଲା। ଦେଖୁନ୍, ଏ ଡିଜାଇନ ମାନେ ଅଲଗା ଅଲଗା ଆସବା, ବାନ୍ଧ ମାନେ ଅଲଗା ଅଲଗା ଅଛେ, ହେଥିଲାଗି ଡିଜାଇନ ଅଲଗା ଅଲଗା ଆସବା। ରେଟ୍ ମାନେ ସବ୍ ଗୁଟେ ରେଟ୍ ଆସବା, ଯେନ୍ଟା ଡବଲ ମିଲନ ର ଅଛେ, ଗୁଟେ ରେଟ୍ ହିଁ ଆଏବା। ଏଟା ବି ହେନ୍ତା କଫି କଲର ର ଆସବା ତାର ଆଁଚଲ ଆଉ ବ୍ଲାଉଜ ପିସ୍ ଟା। ଏଟା ଡବଲ ମିଲନ ବାଲା ଶାଢ଼ୀ ଅଛେ, ବ୍ଲୁ କଲର ରେ ଆସବା ଆଁଚଲ। ଦେଖୁନ୍, ବହୁତ ବଢ଼ିଆ ହେଇଛେ ଡିଜାଇନ। କଲର ଫଲର ମାନେ ନାଇଁ ଯାଏ, ଶାଢ଼ୀର କଲର ମାନେ ନାଇଁ ଛାଡ଼େ, ବହୁତ ବଢ଼ିଆ ରହବା ଶାଢ଼ୀ ମାନେ। ଆମର ଅରିଜିନାଲ ଶାଢ଼ୀ ମାନେ ଅଛେ, ବହୁତ କମ୍ ପ୍ରାଇସ ରେ ବହୁତ ଅରିଜିନାଲ ଶାଢ଼ୀ ମାନେ ପାଇପାରବେ ଆମର ଦେବ୍ୟାଂଶୀ କଲେକ୍ସନ ରେ। ଆପଣ ମାନେ ଆମର ଚ୍ୟାନେଲ ରେ ଯାଇକରି ବି ଦେଖୁନ୍, ବହୁତ ଭଲ୍ ଭଲ୍ ଡିଜାଇନ ର ଶାଢ଼ୀ ମାନେ ଡେଲି ଅପଲୋଡ ହଉଛେ, ଦେଖବାର୍ ଲାଗି ପାଇପାରବେ। ଆମର ଚ୍ୟାନେଲ କେ ଆପଣ ମାନେ ସବସ୍କ୍ରାଇବ ନାଇଁ କର ବୋଲେ ସବସ୍କ୍ରାଇବ କରି ନଉନ୍। ଦେଖୁନ୍, ଏଟା ୱାନ୍ ସାଇଡ୍ ବାଲା ମିଲନ ମାନେ ଅଛେ ସବୁ, ବହୁତ ବଢ଼ିଆ ବଢ଼ିଆ କଲର ମାନେ। ୱାନ୍ ସାଇଡ୍ ର ମିଲନ, ଡବଲ ମିଲନ ବାଲା ଏଟା ଅଛେ। ଦେଖୁନ୍, ବଢ଼ିଆ ହେଇଛେ ଡିଜାଇନ। ବାନ୍ଧର କାମ ବି ମଝି ହେଇଛେ, ଆଉ ଡବଲ ମିଲନ କାମ ହେଇଛେ। କଲର ମାନେ ନାଇଁ ଛାଡ଼େ ଏଇ ଶାଢ଼ୀ ମାନେ, ଅରିଜିନାଲ ଶାଢ଼ୀ ମାନେ ଅଛେ। ପିଓର 120 ରେ 120 ଆସବା ସୂତା ମାନେ, ଡୁପ୍ଲିକେଟ ନାଇଁ ଆସେ। ଦେଖୁନ୍, ଏଟା ବି ୱାନ୍ ସାଇଡ୍ ଆସବା ମିଲନ, ଏନ୍ତା ଆସବା, ବାନ୍ଧର କାମ ହେଇଛେ ଧଡ଼ିରେ, ଆଠ ବାଡ଼ିଆ ଧଡ଼ି କାମ ହେଇଛେ ବାନ୍ଧର। ଆଉ ଗୋଟେ ଦେଖୁନ୍, ଏଟା ମାଛ ଧଡ଼ି ବାଲା, ୱାନ୍ ସାଇଡ୍ ସପ୍ଟା ବାଲା ଅଛେ। ଏଟା ବେଶୀ ଚଲୁଛେ ଇହାଦେ ମାର୍କେଟ ରେ। ରେଟ୍ ବି ବହୁତ ବଢ଼ିଆ ରେଟ୍ ଲାଗ୍ବା ଆମର ପାଖେ, ବହୁତ କମ୍ ପ୍ରାଇସ ରେ ପାଇପାରବେ। ଦେଖୁନ୍, ରେଟ୍ ମାନେ ଡିସପ୍ଲେ ରେ ସବ୍ ଲେଖା ହେଇଛେ, ଦେଖବାର୍ ଲାଗି ପାଇପାରବେ। ଆଉ ଯେନ୍ଟା ବି ପସନ୍ଦ ଆଇବା ସେଟା ସ୍କ୍ରିନଶଟ ନେବେ, ଆମ ହ୍ୱାଟ୍ସଆପ୍ ନମ୍ବର ରେ ସାଇଡ୍ ରେ ଦିଆହେଇଛେ, ପଠେଇକରି ଅର୍ଡର କରିବେ। ସେମ୍ ଡିଜାଇନ ଅଛେ, ରେଟ୍ ମାନେ ବି ସେମ୍ ଅଛେ, କଲର ମାନେ ଟିକେ ଟିକେ ଡିଫରେନ୍ସ ଆସବା। ଏଟା ଷ୍ଟାର ସପ୍ଟା ବାଲା ଅଛେ, ବ୍ଲୁ କଲର ରେ। ଦେଖୁନ୍, ଏନ୍ତା ଆସବା, ତାର ଧଡ଼ିଟା ବ୍ଲୁ କଲର କାମ ହେଇଛେ, ଷ୍ଟାର ସପ୍ଟା। ଏଟାର ଷ୍ଟାର ସପ୍ଟା ବାଲା ବହୁତ କଲର ଆମର ପାଖେ ମିଲବା। ଭିଡିଓ ମାନେ ଆସବା, ଆପଣ ମାନେ ଦେଖବାର୍ ଲାଗି ପାଇପାରବେ। ଏଟା ବିନା ସପ୍ଟା ବାଲା ଅଛେ, ଏଟା ଗୋଟେ ଏନ୍ତା ଟ୍ରିପଲ ଧଡ଼ି ବାଲା, 120 ରେ 120 ଆସବା। ଏଟା ବି ବହୁତ ବଢ଼ିଆ ଶାଢ଼ୀ ଅଛେ, କଲର ନାଇଁ ଛାଡ଼େ ଶାଢ଼ୀ, ବହୁତ ବଢ଼ିଆ ରହେବା। ଦେଖୁନ୍, ଆଁଚଲଟା ବି ବହୁତ ବଢ଼ିଆ ହେଇଛେ, ମେରୁନ୍ କଲର ରେ ତାର ଆଁଚଲଟା ଆସବା। ଦେଖୁନ୍, ଦେଖିପାରବେ, ଯେନ୍ଟା ବି ପସନ୍ଦ ଆଉଛେ ବୋଲେ ସ୍କ୍ରିନଶଟ ନେଇକରି ପଠାଉନ୍ ଆମକୁ ଆମର ହ୍ୱାଟ୍ସଆପ୍ ନମ୍ବର ରେ ଆଉ ଅର୍ଡର କରୁନ୍। ଦେଖମା ଆଉ ଗୋଟେ ପିଙ୍କ କଲର ବାଲା, ୱାନ୍ ସାଇଡ୍ ମିଲନ ବାଲା, ଏଟା ବି ବ୍ଲୁ କଲର ତାର ବର୍ଡର କାମଟା ଆସବା ଆଉ ବ୍ଲାଉଜ ପିସ୍ ବି ଆସବା ବ୍ଲୁ କଲର ବାଲା। ଦେଖୁନ୍, ଏଟା ଦୁଇ ସାଇଡ୍ ମିଲନ ଆସବା, ଏନ୍ତା ସିଙ୍ଗଲ ବର୍ଡର ବାଲା, ବାନ୍ଧ ଧଡ଼ି ବାଲା ଅଛେ ଏଟା, ଆଠ ବାଡ଼ିଆ ଧଡ଼ି ହେଇଛେ ବାନ୍ଧର, ଅରିଜିନାଲ ଶାଢ଼ୀ। ଆଉ ଗୋଟେ ଦେଖମା, ଦେଖୁନ୍, ଏଟା ୱାନ୍ ସାଇଡ୍ ବାଲା ମିଲନ, 120 ରେ 120 ଆସବା। ଏଟା ମାନେ ବି ବହୁତ ବଢ଼ିଆ ରହେବା ଶାଢ଼ୀ ମାନେ। ତ ମେରୁନ୍ କଲର ରେ ତାର blouse piece red maroon colour ରେ ଆସିଯିବା ଇନେ ଇ ଶାଢ଼ୀରେ। ଦେଖୁନ୍, ଡିସପ୍ଲେ ରେ ତାର ପ୍ରାଇସ୍ ମାନେ ମେନସନ କରାଯାଇଛେ, ଆପଣ ମାନେ ଦେଖିପାରବେ। ବହୁତ କମ୍ ପ୍ରାଇସ୍ ରେ ଆମର ଦେବ୍ୟାଂଶୀ କଲେକ୍ସନ ରେ ଶାଢ଼ୀ ମାନେ ପାଇପାରବେ। ଯେନ୍ଟା ବି ପସନ୍ଦ ଆଉଛେ ବୋଲେ ଅର୍ଡର କରୁନ୍, ଅର୍ଡର କରବାର୍ ଲାଗି ନାଇଁ ଭୁଲୁନ୍। ଦେଖୁନ୍, ଏଟା ଗୋଟେ ଆସବା ଏନ୍ତା ମେହେନ୍ଦି କଲର ରେ ତାର ଧଡ଼ିଟା ଆସବା। ଇ ଶାଢ଼ୀ ଦେଖେଇଥିଲି ମୁଇଁ ଭିଡିଓରେ ବି, ଆଉ ଥରେ ଦେଖେଇ ଦିଆ ହଉଛେ। ଯେନ୍ଟା ବି ପସନ୍ଦ ଆଉଛେ ବୋଲେ ସ୍କ୍ରିନଶଟ ନେଇକରି ପଠାବେ ଆମକୁ। ଆମେ ଆପଣମାନଙ୍କୁ ଫଟୋଟା, ତାର କ୍ୟାଟଲଗ ମାନେ ଫୁଲ୍ କ୍ୟାଟଲଗ ପଠେଇଦେମା, ଆଉ ଅର୍ଡର କରିପାରବେ ଯଦି ପସନ୍ଦ ଆଇବା ବୋଲେ। ଦେଖୁନ୍, ଏଟା ବିଚିତ୍ରପୁରୀ ଶାଢ଼ୀ ଥିଲା, ଆଉ ବି କଲର ମାନେ ଆସବା। ଇ ଶାଢ଼ୀ ବହୁତ କମ୍ ପ୍ରାଇସ୍ ରେ ପାଇପାରବେ। ଦେଖୁନ୍, ବହୁତ କମ୍ ପ୍ରାଇସ୍ ରେ ଆସବା। ଆପଣଙ୍କୁ ପସନ୍ଦ ଆଉଛେ ବୋଲେ ଅର୍ଡର କରୁନ୍। ସାଇନିଂ ଆସବା ଏ ଶାଢ଼ୀ, ବହୁତ ବଢ଼ିଆ ଆସବା। ଦେଖୁନ୍, ଶାଢ଼ୀର ତାର ଆଁଚଲଟା ବି ବହୁତ ବଢ଼ିଆ ହେଇଛେ।